ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆରୋହୀ ହ୍ୟାଣ୍ଡଲୁମ୍‌କୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଦେଖମା କିଛି କିଛି ନୂଆ କଲେକ୍ସନ। ନୂଆଖାଇ ତ ସରିଗଲାନ, ଏବେ ଆସୁଛେ ପୋ ଜୁନ୍ତିଆ। ଯାହାକୁ ବି ଯେନ୍ଟା ଦରକାର ସ୍କ୍ରିନଶଟ ନେବେ, ହ୍ୱାଟ୍ସଆପରେ ପଠାବେ, ଆଡ୍ରେସ ଦେବେ, ଫୋନ ପେ କରବେ। ଦେଖମା ଆଜି ଫାର୍ଷ୍ଟ କଲେକ୍ସନ କାଣା ଅଛେ। ଦେଖୁନ୍, ଏଇଟା ଦେଖୁନ୍, ମଠାରେ ରେଡ୍ କଲର କମ୍ବିନେସନ ଅଛେ। ଦେଖୁନ୍, ଦେଖମା ତାର ଆଞ୍ଚଲ। ଦେଖୁନ୍, ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା। ଦେଖୁନ୍, ଏଟା ଫୁଲ୍ ବଡିର ଲୁକ୍। ଦେଖୁନ୍, କେତେ ବଢ଼ିଆ କାମ ହେଇଛେ ଦେଖୁନ୍। ଆଉ ଏଇ ଶାଢ଼ୀର ଦାମ ହଉଛେ ମାତ୍ର 4000, ମାତ୍ର 4000 ପାଇଯିବେ ଆପଣମାନେ। ତାପରେ ନେକ୍ସଟ ଦେଖମା ଆଉ ଗୋଟେ ପ୍ଲେନ୍ ବର୍ଡରରେ। ଦେଖୁନ୍, ରେଡ୍ କଲରରେ ବ୍ଲାକ୍ ବର୍ଡର ଅଛେ ଦେଖୁନ୍। ତାପରେ ଆଞ୍ଚଲ ଦେଖମା। ଦେଖୁନ୍, ତାର ଆଞ୍ଚଲ ଦେଖୁନ୍। ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା। ଦେଖୁନ୍, ଫୁଲ୍ ବଡିର ଲୁକ୍ ଦେଖୁନ୍। ଆଉ ଏଇ ଶାଢ଼ୀର ଦାମ ହଉଛେ ମାତ୍ର 3400, ମାତ୍ର 3400ରେ ଏତେ ବହୁତ ବଢ଼ିଆ ଶାଢ଼ୀ ଆପଣମାନଙ୍କୁ ମିଲିଯିବା। ତାପରେ ଆଉ ଗୋଟେ ଦେଖମା, ପିଙ୍କ ରେଡ୍‌ର ବହୁତ ଡିମାଣ୍ଡ କଲେକ୍ସନ। ଦେଖୁନ୍, ଏଟା ବହୁତ ଦିନ ହେଲା ଆସୁନାଇଥିଲା, ଇହାଦେ ଆସିଛେ। ଦେଖୁନ୍, ଦେଖୁନ୍ ତାର ଆଞ୍ଚଲ। ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା। ଦେଖୁନ୍, ଫୁଲ୍ ବଡିର ଲୁକ୍ ଦେଖୁନ୍। ଆଉ ଏଇ ଶାଢ଼ୀର ଦାମ ହଉଛେ ମାତ୍ର 5000, ମାତ୍ର 5000 ପାଇଯିବେ ଆପଣମାନେ। ତାପରେ ଡବଲ ବର୍ଡର ଗୋଟେ କଲେକ୍ସନ ଦେଖମା, ରାମା ଗ୍ରୀନ ସାଙ୍ଗରେ କଫି ବର୍ଡର। ଦେଖୁନ୍, ରାମା ଗ୍ରୀନ ସାଙ୍ଗରେ କଫି ବର୍ଡର ତ ବହୁତ ଡିମାଣ୍ଡ ଥିସି, ଆପଣମାନେ ଜାଣିଥିବେ। ତାର ଆଞ୍ଚଲ ଦେଖୁନ୍, ଏଥିରେ ବି ଆପଣମାନଙ୍କୁ ବ୍ଲାଉଜ ପିସ୍ ମିଲିଯିବା। ଦେଖୁନ୍, ଫୁଲ୍ ବଡି ଲୁକ୍ ଦେଖୁନ୍। ଏଇ ଶାଢ଼ୀର ଦାମ ମାତ୍ର 6000, ମାତ୍ର 6000 ପାଇଯିବେ। ଯାହାକୁ ବି ଯେନ୍ଟା ଦରକାର ସ୍କ୍ରିନଶଟ ନଉଥାଉନ୍। ଦେଖମା ଆଉ ଗୋଟେ ଡବଲ ବର୍ଡରରେ, ଅରେଞ୍ଜରେ ମେହେନ୍ଦି। ଦେଖୁନ୍, ଏଟା ଆରଥର ଆସିଥିଲା, ସାଙ୍ଗେ ସାଙ୍ଗେ ସରିଗଲା। ଦେଖୁନ୍, ଯାହାକୁ ବି ଯେନ୍ଟା ଦରକାର ସ୍କ୍ରିନଶଟ ନେବେ। ଦେଖୁନ୍ ତାର ଆଞ୍ଚଲ ଦେଖୁନ୍। ଦେଖୁନ୍, ତାର ବ୍ଲାଉଜ ପିସ୍ ବି ଅଛେ। ଦେଖମା ତାର ଫୁଲ୍ ବଡିର ଲୁକ୍। ଦେଖୁନ୍, ଏଟା ତାଜମହଲ ଡିଜାଇନ ଦେଖୁନ୍, ତଲେ ତାଜମହଲ, ଉପରେ ନର୍ତ୍ତକୀ ମାନକେ ଡିଜାଇନ ଦେଖୁନ୍, ବର୍ଡର ବି ଦେଖୁନ୍, ମେହେନ୍ଦି ବର୍ଡର। ଆଉ ଏଇ ଶାଢ଼ୀର ଦାମ ବି ହଉଛେ ମାତ୍ର 6000। ଯାହାକୁ ଯେନ୍ଟା ଦରକାର ସ୍କ୍ରିନଶଟ ନେବେ, ହ୍ୱାଟ୍ସଆପରେ ପଠାବେ, ଆଉ ଆଡ୍ରେସ ଦେବେ, ଫୋନ ପେ କରବେ। ଦେଖମା ଆଉ ଗୋଟେ ନୂଆ କଲେକ୍ସନରେ। ଦେଖୁନ୍, ମାନେ ବର୍ଡର ବି ସପ୍ଟା ଅଛେ, ପିଙ୍କ ଆଉ ରେଡ୍ କମ୍ବିନେସନ। ଦେଖୁନ୍, ପିଙ୍କ ରେଡ୍ ବ୍ଲାକ୍‌ରେ। ଦେଖୁନ୍ ତାର ଆଞ୍ଚଲ ଦେଖୁନ୍, ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଆଞ୍ଚଲ ଦେଖୁନ୍। ଦେଖୁନ୍ ତାର ବ୍ଲାଉଜ ପିସ୍ ଦେଖୁନ୍, ତାର ଫୁଲ୍ ବଡି ଲୁକ୍ ଦେଖୁନ୍। ଆଉ ଏଇ ଶାଢ଼ୀର ଦାମ ହଉଛେ ମାତ୍ର 6400। ଯାହାକୁ ବି ଯେନ୍ଟା ଦରକାର ଜଲଦି ଅର୍ଡର କରୁନ୍, ଏବେ ତ ରେଟ୍ ମାନେ ବଢ଼ିଯିବା ସାଙ୍ଗେ ସାଙ୍ଗ। 6400, ମାତ୍ର 6400ରେ ପାଇଯିବେ। ତାର ଆଉ ଗୋଟେ ଦେଖମା। ଦେଖୁନ୍, ନୂଆ କଲରଟେ, କଫିରେ ରାମା ଗ୍ରୀନ। ଦେଖୁନ୍, ଦେଖିଦେମା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ଦେଖୁନ୍, ତାର ବ୍ଲାଉଜ ୱାର୍କ ହେଇଛେ। ଦେଖୁନ୍, ୱାର୍କ ଦେଖୁନ୍, ବ୍ଲାଉଜରେ ୱାର୍କ ମିଲିଯିବା ଆପଣମାନଙ୍କୁ। ଦେଖୁନ୍, ତାର ଫୁଲ୍ ବଡି ଦେଖୁନ୍, କଲର କମ୍ବିନେସନ ଦେଖୁନ୍, କେତେ ବଢ଼ିଆ ହେଇଛେ ଦେଖୁନ୍। ଆଉ ଏଇ ଶାଢ଼ୀର ଦାମ ହଉଛେ ମାତ୍ର 7500। ଏଟାର ଦାମ ହଉଛେ ମାତ୍ର 7500। ଦେଖୁନ୍, ମାତ୍ର 7500ରେ ଆପଣମାନକୁ ମିଲିଯିବା। ଯାହାକୁ ବି ଯେନ୍ଟା ଦରକାର ସ୍କ୍ରିନସଟ୍ ନଉନ୍, ହ୍ୱାଟ୍ସଆପରେ ପଠଉନ୍, ଆଡ୍ରେସ୍ ଦଉନ୍, ଫୋନ ପେ କରୁନ୍। ପଛେ ତ ରେଟ୍ ମାନେ ବଢ଼ିଯିବା, ଆପଣମାନେ ଜାଣୁଥିବେ। ଗୋଟେ ଦେଖୁନ୍, ମାଛ ଡିଜାଇନ ଦେଖୁନ୍, କଫି କଲର ରେଡ୍ କମ୍ବିନେସନ ଅଛେ ଦେଖୁନ୍। ଦେଖୁନ୍, ସାଇନିଂ କଲେକ୍ସନ ଦେଖୁନ୍, କେତେ ସାଇନିଂ ଅଛେ ତାର କଲେକ୍ସନ ଦେଖୁନ୍। ଶାଢ଼ୀ ମାଛ ଡିଜାଇନ ଏଇଟା। ତାକର ଆଞ୍ଚଲ ଦେଖୁନ୍, ଗୋଲ୍ଡେନରେ କାମ ହେଇଛେ, ମାଛ କାମ, ତାର ବ୍ଲାଉଜ ପିସ୍ ବି ଅଛି। ଏଇ ଶାଢ଼ୀର ଦାମ ହଉଛେ ମାତ୍ର 5500। ଏବେ ତ ସିଙ୍ଗଲ ବର୍ଡର ବହୁତ ଡିମାଣ୍ଡ ଅଛେ ଦେଖୁନ୍, ମାତ୍ର 5500ରେ ଆପଣମାନଙ୍କୁ ମିଲିଯିବା। ମାତ୍ର 5, ଦେଖୁନ୍। ଦେଖମା ତାପରେ ଆଉ ଗୋଟେ ହାଫ ହାଫ ଡିଜାଇନରେ, ହାଫ ହାଫ ଡିଜାଇନ ଦେଖୁନ୍। ଦେଖୁନ୍ ତାର ଆଞ୍ଚଲ, ବହୁତ ବଢ଼ିଆ ଆଞ୍ଚଲ ହେଇଛେ ଦେଖୁନ୍ ଆପଣମାନେ। ଦେଖୁନ୍, ତାର ବ୍ଲାଉଜ ପିସ୍ ବି ମିଲିଯିବା। ଦେଖମା ତାର ଫୁଲ ବଡିର ଲୁକ୍। ରାମା ଗ୍ରୀନ ସାଙ୍ଗରେ ବ୍ଲୁ, ଲାଇଟ ବ୍ଲୁ, ସବୁ କଲର କମ୍ବିନେସନରେ ବନା ହେଇଛେ। ମାତ୍ର 4000 ଟଙ୍କା। ଦେଖୁନ୍, ମାତ୍ର 4000 ଆପଣମାନଙ୍କୁ ମିଲିଯିବା। ଏତେ ସୁନ୍ଦର ଶାଢ଼ୀ ବିଲକୁଲ ହାତ ଛଡ଼ା କରୁନ୍ ନାଇଁ, ଜଲଦି ସେ ଅର୍ଡର କରୁନ୍। ଏଟା ଦେଖମା, ଦେଖୁନ୍, ୟେଲୋରେ ମାନେ ସିଂହ ଡିଜାଇନ ଅଛେ ଦେଖୁନ୍, ସିଂହ ଅଛେ, ମଜୁର ଡିଜାଇନ ଅଛେ। ଯାହାକୁ ୟେଲୋ କଲର ଦରକାର ଅର୍ଡର କରବେ। ଦେଖୁନ୍ ତାର ଆଞ୍ଚଲ ଦେଖୁନ୍, ଏଥିରେ ବି ଆପଣମାନଙ୍କୁ ବ୍ଲାଉଜ ପିସ୍ ମିଲିଯିବା। ଦେଖୁନ୍, ତାର ଫୁଲ ବଡି ଲୁକ୍ ଦେଖୁନ୍, କେତେ ଫିନିସିଂ କାମ ହେଇଛେ ଦେଖୁନ୍, ପୁରା ବହୁତ ହି ସୁନ୍ଦର ଲାଗବା ଶାଢ଼ୀ। ଆଉ ଏ ଶାଢ଼ୀର ଦାମ ହଉଛେ ମାତ୍ର 4500। ମାତ୍ର 4500ରେ ପାଇଯିବେ ଆପଣମାନେ। ଦେଖୁନ୍, କି ସୁନ୍ଦର ଶାଢ଼ୀ, ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍। ଦେଖୁନ୍, ଆଉ ଗୋଟେ ସାଇନିଂ କଲର, ଗଲା ଥର ଆସିଥିଲା, ଏଟା ତ ଘାଏ ସରିଗଲା, ଆପଣମାନେ ଦେଖିଥିବେ ଭିଡ଼ିଓରେ ବି। ଯାହାକୁ ବି ଦରକାର ସ୍କ୍ରିନସଟ୍ ସାଙ୍ଗେ ସାଙ୍ଗେ ନଉନ୍, ହ୍ୱାଟ୍ସଆପରେ ପଠାଉନ୍। ଦେଖୁନ୍ ତାର ଆଞ୍ଚଲ ଦେଖୁନ୍। ଏଥିରେ ବି ଆପଣମାନଙ୍କୁ ବ୍ଲାଉଜ ପିସ୍ ମିଲିଯିବା। ଏଟା ବହୁତ ହି ସାଇନିଂ କଲେକ୍ସନ ଦେଖୁନ୍। ଦେଖୁନ୍ ତାର ଫୁଲ ବଡିର ଲୁକ୍ ଦେଖୁନ୍। ମାତ୍ର 6200, ମାତ୍ର 6200ରେ ଆପଣମାନେ ପାଇଯିବେ ଏତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 6200। ତାପରେ ଆଉ ଗୋଟେ ଦେଖମା ଡବଲ ବର୍ଡରରେ, ପିଙ୍କରେ ବ୍ଲୁ। ପିଙ୍କରେ ବ୍ଲୁ ତ ଦେଖିଥିବେ ଆପଣମାନେ, ସବୁବେଳେ ଡିମାଣ୍ଡ ଥିସି, ସହଜେ ନାଇଁ ମିଲେ ଏଇ କଲର। ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, ବହୁତ ଫିନିସିଂ କାମ ଅଛେ ଦେଖୁନ୍। ଦେଖୁନ୍ ତାର ଫୁଲ ବଡି ଲୁକ୍। ଆଉ ଏଇ ଶାଢ଼ୀର ଦାମ ହଉଛେ ମାତ୍ର 6000। ମାତ୍ର 6000 ମିଲିଯିବା ଆପଣମାନଙ୍କୁ। ତାପରେ ଆଉ ଗୋଟେ ଦେଖୁନ୍, ସ୍କାଏ ବ୍ଲୁରେ ଦେଖୁନ୍, ସ୍କାଏ ବ୍ଲୁରେ କଫି ବର୍ଡର ଦେଖୁନ୍, କେତେ ସୁନ୍ଦର କଲର ହେଇଛେ ଦେଖୁନ୍ ଶାଢ଼ୀ। ଜଲଦି ସେ ଜଲଦି ବୁକିଂ କରୁନ୍ ଏଇଟା। ଦେଖୁନ୍ ତାର ଆଞ୍ଚଲ ଦେଖୁନ୍, ତାର ବ୍ଲାଉଜ ପିସ୍ ବି ମିଲିଯିବା ଆପଣମାନଙ୍କୁ। ଦେଖୁନ୍ ତାର ଫୁଲ ବଡିର ଲୁକ୍ ଦେଖୁନ୍, କେତେ ସାଇନିଂ ଅଛେ ଦେଖୁନ୍ ଆପଣମାନେ। ମାତ୍ର 5500, ମାତ୍ର 5500ରେ ଆପଣମାନଙ୍କୁ ମିଲିଯିବା ଏତ୍କି ବଢ଼ିଆ ଶାଢ଼ୀ। ଯାହାକୁ ବି ଯେନ୍ଟା ଦରକାର ସ୍କ୍ରିନସଟ୍ ନଉନ୍, ହ୍ୱାଟ୍ସଆପରେ ପଠାଉନ୍, ଆଡ୍ରେସ୍। ଦେଖୁନ୍ ଆଜିର ଆମ ଲାଷ୍ଟ କଲେକ୍ସନ ହୀରାକୁଦ ଡ୍ୟାମ୍। ଯାହାକୁ ବି ଦରକାର ହେବା ଅର୍ଡର କରବେ। ଦେଖୁନ୍ ହୀରାକୁଦ ଡ୍ୟାମ୍ ଦେଖୁନ୍। ଦେଖୁନ୍ ତାର ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ଡ୍ୟାମ୍ ପୁରା ବନା ହେଇଛେ। ଏଥିରେ ବି ଆପଣମାନଙ୍କୁ ବ୍ଲାଉଜ ପିସ୍ ମିଲିଯିବା। ଦେଖୁନ୍, ଦେଖୁନ୍ ତାର ଫୁଲ ବଡିର ଲୁକ୍ ଦେଖୁନ୍। ହୀରାକୁଦ ଡ୍ୟାମ୍ ଚିତ୍ର ତ ଅଛେ ଅଛେ, ମିନାର ବି ଅଛେ, ମାନେ ହୀରାକୁଦ ଡ୍ୟାମ୍ ଲେଖା ବି ହେଇଛେ। ଆଉ ଏଇ ଶାଢ଼ୀର ଦାମ ହେଲା ମାତ୍ର 9500। 9500ରେ ଆପଣମାନଙ୍କୁ ମିଲିଯିବା। ଆଉ ଆଜିର ଆମର କଲେକ୍ସନ୍ ଏତ୍କି। ଆଉ ଯାହାକୁ ବି ଯେନ୍ଟା ଦରକାର ଥିବା, ହ୍ୱାଟ୍ସଅପ୍ ନମ୍ବରରେ ହ୍ୱାଟ୍ସଅପ୍ କରବେ। ଆମର ହ୍ୱାଟ୍ସଅପ୍ ନମ୍ବର ହଉଛେ 8658554454। ଆଉ ଆଜି ଲାଗି ଏତ୍କି ରଖୁଛୁଁ। ଜୁହାର।